ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ସେ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇଟା କିନି ଆମେ ପୁରୀକେ ଯିବାର୍ ଲାଗି ବାହାରି ଗଲୁନ, ଆଉ ଆମେ ଚିଲିକା ନ ଏଖା ରାତି ବିତାଲୁ। ଆଉ ସମସ୍ତେ ଉଠଲୁ, ଗଧା ପଧା କଲୁ, ସମସ୍ତେ ବାହାରି ବି ଗଲୁନ। ଆଉ ବହୁତ ଭଲ୍ ଲାଗୁଛେ କିନି କହ ବେଲେ, ଦେଖ, ଦୁଇ ଦୁଇ ଜଣ, ତିନି ତିନି ଜଣ କରି ଆସବ ଫ୍ୟାମିଲି ଧରିକରି ବେଲେ କିନି ନିଜର ଫ୍ୟାମିଲିରେ ନିଜେ ଖୁସି ମନାବ। ବାକି ଇଟା ସବକିରର ଫ୍ୟାମିଲି ମାନଙ୍କର ସାଙ୍ଗେ ଆଇଛନ୍ ସମସ୍ତେ ଯେ କିନି ବହୁତ ମଜା ଲାଗୁଛେ। ଆଉ ଇନୁ ବାବୁ କିନି ମୋବାଇଲ ଦେଖମି ଦିଅ ବୋଲି କହୁଥିଲା ଏଇଟା। ଆଉ ଯେତେ ବିଦବିଦା କରିଛେ ଯେ ତ ପୁରା କହ ଏଖା ନେଇନ ମୋର୍ ମା ବାପା ଧଏନ୍ ବୋଲି କରି କିନି। ବେଲେ କିଏ ଆଉ କାହା ନିଜ ନାତି ନାତିନ କିଏ ଆଉ ଏନ୍ତା କରବା କେଁ? ବେଲେ ପୁରା ଜାଣା ବେଲେ ତାଣା, ଯେନ୍ଟା ଘିନମି ବେଲେ ସେଟା। ଆଉ ମୋର୍ ମା ବାପା ବାକି କିନି ମୋର୍ ପୁଅକେ ବେଶୀ କରି କିନି ଭଲ୍ ପାଏସନ୍, ବେଶୀ କରି। ଆମେ ବେଲେ ମୁଇଁ ଆଉ ଆଜ୍ଞା ପଛେ ହେତେ କମ୍ ପିଆର୍ ପଛେ ଅଛେ, ବାକି ମୋର୍ ମା ବାପା ପୁରା ପହେଲା ପିଆର୍ ଇଏ ଏଖା ଏନ। ଆଉ ତାପରେ ଇଟା କିନି ସମସ୍ତଙ୍କର ଭିଡିଓ ଟିକେ ମୁଇଁ ବନେଇ ଦେସି ମୁଇଁ। ମତେ ଲାଜ ଲାଜ ଲାଗୁଥିଲା, କେଁ ହେଲେ କହ ତ ମୋର୍ ଶାଶ୍ ଘରର୍ ଗାଁର ବି ଥିଲେ କିନି ଅଧା, ବେଲେ ହେତର ଲାଗି ଟିକେ ଅଲଗା ଲାଗୁଥିଲା। ଆଉ ଇନୁ କିନି ମୋର୍ ଝିଆରୀ ଗୁଟେ କାଣା କାଣା କହୁଥିଲେ ଜାନିଛ କେଁ ଇମାନେ, ବେଲେ ଇମାନେ ଟିଚର ଅଛନ୍ କିନି, ବେଲେ ମୋର୍ ବି ସ୍କୁଲ ମାନଙ୍କରଟା ମୁଇଁ ବି ଛାଡ଼ମି ଗୋ, ମତେ ଟିକେ ବତେଇ ଦେବ ବୋଲୁଥିଲେ। ବେଲେ ନର୍ମାଲି ଦେଖ, ଯେ ଜାନିଛେ କିଛି ନି ସେ ସହଜ ଏ ପୁରା, ଆଉ ଯେତେବେଲେ ଯେ ପୁରା ଫାଷ୍ଟ ହେଇକରି ଜାନବା ବହୁତ କଷ୍ଟ ଏ। ଆଉ ଇନୁ ଦେଖୁନ୍ ତାକର ଝି କାଣା କହୁଛେ, ଯେନ୍ଟା କି ମୋର୍ ନାତେନ୍। ଆପଣ ହେମା ଆମର, ଏଇଟା ଆମର ଡାର୍ଲିଂଟେ। ହଁ। ଚୁମାଟେ ଦେଇଦିଅ। ହେଲେ ପଇସା କିଛି ନି ଆନି, ତାର ମାନୁ କିଛି ନି ଆନବାର। ଖାଲି ଶୋ ଶୋ ଇଆଡ଼େ ସିଆଡ଼େ ବୁଲୁଛି। କିଛି ନାଇଁ ରେ, ମୁଇଁ ଖାଲି ଶୋ ଶୋ ମୋର ମୋର ବୁଲୁଛି। ନାଇଁ ବୋଲଛି। ମାର୍ ଲାଗି। ହଁ, ଇହାଦେ ନାଇଁ ବୋଲା, ମୋଟା। ଆମେ କିନି ବାଟେ ନାସ୍ତା ପତର ଖାଇଲୁ ପିଇଲୁ, ଆଉ ଇଟା ଆମେ ସିଧା ପଲେଇ ଆସଲୁନ, ପୁରୀ ପୁରା ପହଞ୍ଚି ଗଲୁନ କହ ତ। ଆଉ ଆମର ବସ୍‌ର ଏଣ୍ଟ୍ରି ନେଇନ ବେଲେ କିନି ଆମେ ଫେର୍ ଗାଡ଼ି ଚାରିଟା ଗଲୁ। କେଁ ଗାଡ଼ି ବୋଲସନ୍ ଯେ ବାକି ମୁଇଁ ନି ଜାନି। ଆଉ ସେ ଗାଡ଼ି ଚାରିଟା ଗଲୁ ବେଲେ କିନି ସମସ୍ତେ ଧରି ହେବା। ଆଉ ଗୁଟେ ଗାଡ଼ିରେ 10 ଜଣ ଲେଖାନ୍ ବେଲେ ଲାଗୁଛେ ଯେ ଆମେ ବାକି 10 ଜଣ ନି ଥେଇ, ନଅ ଜଣ ଥିଲୁ କେନ୍ସି ବେଲେ ଲାଗୁଛେ। ଗୁଟେ ଦୁଇଟାକେ ଦିଅ ବେନୁଛେ, ସବୁ ନ ହେଇଯାଇଥିଲେ ନ ବେଲେ ଆମେ ବାକି ଫ୍ୟାମିଲି ପଲାଲୁ। ଆଉ ବେଲେ ଆଉ ମୋର୍ ପାଖେ ବସିଛନ୍ ଟା କିନି ସେଟା ହେଲା ମୋର୍ ନନା ଶାଶୁର ଟୁକେଲ୍, ଯେନ୍ଟା କି କାକି ଘରର୍ ତାକର୍ ଦେଢ଼ ଶାଶୁର ତାକର୍ ଟୁକେଲ୍ କହ ତ। ବେଲେ ମତେ ଭାଉଜ ଭାଉଜ ବୋଲନ୍, ବହୁତ ବଢିଆ କଥା, ଭଲ୍ ଟେ ଅନ୍, ସୁତର୍ ଟେ ବାକି ବଢିଆ ଅନ୍। ଆଉ ଆଜ୍ଞା ନାନା ଟୁକେଲ୍ ବୋଲିକରି ଟିକେ ଖେଚଡ୍ ହଉଥିଲେ। ଆଉ ଇଟା ଦେଖୁନ୍, ଆମର ଆଜ୍ଞା ଏଖା ଭିଡିଓ ବନେଇ ଦଉଥିଲେ, ମୋର୍ ଭିଡିଓ ମୋବାଇଲ ଛାଡ଼ ନି ନ ବୋଲୁଥିଲି ନ। ବେଲେ ପବନ ମାରୁଥିଲା କିନି ବେଲେ ହେତର ଲାଗି। ଆଉ ଆମେ କିନି ଦୁହି ମନ୍ଦିର ନ ବୁଲି ଦେଲୁ ବେଲେ କିନି ମୋର୍ ଭିଡିଓ ବହୁତ ଲମ୍ବା ହେଇଯାଇଛେ। ବେଲେ ପୁରୀର ପୁରା ପୁରୀ ମନ୍ଦିରର କିନି ଭିଡିଓ ନେକ୍ସଟ ଭିଡିଓରେ ଆସବା। ଆଉ କିନି ଆମେ ଏଇଟା ମନ୍ଦିର ଭିତରକେ ପଲେଇ ଆସିଲୁନୁ, ଦେବ ମନ୍ଦିର, ଯେନ୍ଟା କି କିନି ଶିବ ପୁରା ବହୁତ ସାରା ଲିଙ୍ଗ ଅଛି, ତାପରେ ଗୌଶାଲା ବି ଅଛି। ଆଉ ଯେନ୍ଟା କି ପୁରୀର କିନି ଯେନ୍ କାଣାନୁ ଏଇଟା, ସେ ରଥର ନି ଚକା ଯେନ୍ଟା କି ସେଟା ଇନୁ ଅଛେ, ପୁରା କିନ୍ଦ୍ରାବାର୍ ଲାଗି ପଡସି ବହୁତ ଟେ ପୁରା, ବେଲେ ତାକତ ଦରକାର, ବାକି କିନ୍ଦ୍ରେ ବି ହଉଥିଲା। ଆଉ ଇନୁ କାକା ଆଉ କାକିକେ ଦେଖୁନ୍, କେତେ ମସ୍ତ ଦିଶୁଛନ୍, ହିରୋ ହିରୋଇନ ପୁରା ଭଲିଆ। ଆଉ ଇମାନଙ୍କର ଘରେ ଏଖା ଆମେ ଘର ଭଡାରେ ରହେସୁଁ ପାଟଣାଗଡ଼ରେ। ଆଉ ବହୁତ ଭଲ୍ ଅନ୍ ସତେ କାକା ଆଉ କାକି, ପୁରା ମସ୍ତ। ଆଉ କାଣାନୁ ମନ୍ଦିର ଭିତରେ ଦେଖ କେତେ ମସ୍ତ ପୁରା ଭଲ୍ ଭଲ୍ ଜିନିଷ ମାନେ ଥିଲା ପୁରା ଦେଖବାର୍ ଲାଗି। ଆଉ ସତରେ ଯଦି ମାସେ କଲେ ଯଦି ଆସବ ଖାଲି ପୁରୀ କହ ବେଲେ କିନି ପୁରୀ ଦିନ ଗୁଟେ ଗୁଟେ ମନ୍ଦିର କିନି ଦର୍ଶନ କଲେ ବି ପୁରା ମାସେ ଲାଗିଯିବା। ଆଉ ପୁରା ବହୁତ ମାଇଣ୍ଡ ଫ୍ରେଶ ଲାଗେ, ବଢିଆ ବଢିଆ ଜିନିଷ ମାନେ ଥିଲା, ଭଲ୍ ଲାଗଲା। ଆପଣ ମାନେ ବି ଥରେ ଆସବେ, ଥରେ କାଣା ସବୁବେଲେ ଆସଲେ ବି କିନି ମନ ପୁରା ବହୁତ ବଢିଆ ଲାଗଲା। ଆଉ ଭାବଲୁ ଯେ ଆମେ ବି ଟିକେ ଭିଡିଓ ବନେଇ ଦେସୁଁ ବଇନୁ। ଆଉ ଏଇଟା ମୋର୍ ଭିଡିଓ ବନେଇ ଦଉଥିଲି କି କହ ତ ସେ ନନ୍ଦନୀକେ, ଆଉ ସେ ନାନାଙ୍କର ତାକର୍ ଟିକେ ହେମାନେ ଏଖା ବନେଇ ଦଉଥିଲେ। ଆଉ ଇନୁ ଆମେ ଦି ଜଣ ବି ଟିକେ ଟିକେ ଭିଡିଓ ଆଉ କିନି। ମୁଇଁ ଭାବୁଥିଲି ବୋଲେ ସେ ସେଲ୍ଫି ଷ୍ଟାଣ୍ଡ ନିକେ, ମୁଇଁ ସେଟା କିନ୍ଦିରୁଥିଲା। ଆକ୍ଚୁଆଲି ଆମେ ଯେନ୍ ତଲେ ନି ଥିଲୁ କେଁ, ହେଟା ତଲେ କିନ୍ଦିରୁଛେ କେଁ ବୋଲି ଭାବୁଥିଲୁ କିନି ପୁରା ଟିକେ। ଆଉ ବାପା ମାନେ ସମସ୍ତେ ଥିଲେ ଟିକେ କିନି ବେଲେ ଲାଜ୍ ଲାଜ୍ ଲାଗି ଯାଉଥିଲା। ନାହେଲେ ଟିକେ କାଣା ନୁ ଭଲ୍ ସେ ଟିକେ କରିଥିତୁ। ଆଉ ପହଲା ଗଲୁ ବେଲେ ହେଥିର ଲାଗି ଟିକେ ଲାଜ୍ ଲାଜ୍ ଲାଗୁଥିଲା। ମତେ ତ ପୁରା କେନ୍ତା କେନ୍ତା ଲାଗିଥିଲା, ହେଲେ ବି ଟିକେ ଟିକେ କିନି କାଣା ନୁ, ଆଉ ସେମାନେ ବତେଇ ଦଉଥିଲେ ଯେନ୍ ତାକରଟା ଏଇଟା ବେଲେ ସେମାନେ ବତେଇ ଦଉଥିଲେ। ଆଉ ତାପରେ ଇଟା କିନି କାଣା ନୁ ମନ୍ଦିର ଦେଖୁନ୍, ପୁରା କେତେ ଶିବଲିଙ୍ଗ ଖାଲି ଅଛନ୍ ଯେ, ଆଉ କିନି ପୁରା ବହୁତ ବଢିଆ ଲାଗଲା। ଆଉ ତାପରେ ଆଜ୍ଞା କିନି କାଣା ନୁ ମୁଇଁ ଭିଡିଓ ବନଉଥିଲି, ନିନିକେ ଧରିଥିନି କହ ତ, ତାପରେ ଆମର୍ ଭିଡିଓ ଟିକେ ବି ଆନ ବଇନି ବେଲେ କିନି ଆଜ୍ଞା ତାପରେ କିନି ଆମର୍ ଭିଡିଓ ବନେଇଦେବେ। ଆଉ ସତେ ବହୁତ ବଢିଆ ଲାଗୁଥିଲା ଜାନିଛ କିନି। ଆଉ ସବୁ ତ ଠିକ୍ ଥିଲା ବଲନୁ, ଖାଲି ମୋର୍ ଦିହି ଟିକେ ବିଗିଡ଼ି ବିଗିଡ଼ି ବସିଥିଲାନ। କାଏଁ ହେଲେ କହ ତ, ମତେ ବସ୍ ଏକା ଟୋଟାଲି ପସନ୍ଦ ନି, ଖାଲି ମୁଇଁ ବାଇକ୍‌ରେ ଯାଇ ପାରମି, ଯେନ୍ଟା ବୋଲେରୋ ହଉ କି ପୁରା, ହଁ, ଅଟୋରେ ଯାଇ ପାରମି, ଯେ ବେଲେ ଖୋଲା ଖୋଲି ପବନ ଟିକେ ଆସଲେ ଭଲ୍ ଲାଗ୍ସି। ଆଉ ମତେ ତ ପୁରା ଏଇ କାର୍ ଫାର୍ ଥିନ୍ କି ବସ୍‌ରେ କିନି ମୋର୍ ପୁରା ମୁଡ୍ ଏତେ ଜୋରେ ପେନ୍ ହେସି ଆଉ ପୁରା ବାନ୍ତି କରି କରି କହନି ନ। ହେଲେ ବି ବୁଲି ଯାଇଛେଁ ବୋଲିକରି କିନି ମୁଇଁ ବି ଟିକେ ମୋର୍ ମୁହଁ ପୁରା କେତେ ସୁନ୍ଦର ଦିଶୁଥିବା ଦେଖୁନ୍, ହେଲେ କିନି ମୋର୍ ଦିହି ପୁରା ଏତେ ଖରାପ ହେଇଥିଲା ନ ଯେ କହନି ନ। ଆଉ ଇନୁ ନିନି କିନି ସବୁକେ ଟାମଡ଼ିମି ବୋଲୁଥିଲା, ଶିବଲିଙ୍ଗ ଯେନ୍ଟା କି ସାପ୍ ଯେନ୍ ନିକେ ବେଲେ ହେଟା ମାନଙ୍କୁ ପୁରା କହନି ନ। ଆଉ ଇନୁ କିନି ମୋର୍ ବାପା ବଲବାରଟା ଯେତେ ହଇରାଣ ହଉଛନ୍ ଯେ ପୁରା କହ ଏଖା ନେଇନ। ହେତର ଲାଗି ମୋର୍ ଲାଇଫ୍‌ରେ କିନି ମୋର୍ ମା ବୁଆ ଛଣାନୁ କିନି ମତେ ଆଉ କାହାକେ ବି କିନି ସେଟା ନି ଲାଗେ। ବାକି ମୋର୍ ମା ବାପା ମୋର୍ ମନ୍ ଜାନସନ୍, ମୋର୍ ଦୁଃଖ ଜାନସନ୍, ସବୁ ଚିହ୍ନି ପାରସନ୍। ଆମର୍ ଆଜ୍ଞା ପଛେ କମ୍, ବାକି ମୋର୍ ମା ବାପା ବେଶୀ କରି। ଆଉ ମନୁଷ୍ କେ ଆଉ ନି ଥିବା କେଁ ବେଲେ ଅଛନ୍ କହ ତ। ବାକି ମୁଇଁ ଫାଷ୍ଟ ମୋର୍ ମା ବାପାକେ ଦେଖମି, ତାପରେ କିନି ଦୁନିଆ ଜିନିଷ୍, ଜାନିଛ କିନି। ବେଲେ ମୋର୍ ମା ବାପା ହେତ୍କି ହଇରାଣ ହଉଛନ୍, ହେତ୍କି କିହେ ନି ହଉଥିବେ, ଯେତେ ମୋର୍ ମା ବାପା ଯେତେ ହଇରାଣ ଯେ କହନି ନ। ବେଲେ ହେତର ଲାଗି, ଆଉ ଦେଖ, ଆମେ ଖାଲି ନିନିକେ ଟିକେ ଟିକେ ଧରିଛୁଁ, ନାହେଲେ ବାବୁକେ କିନି ଯେତେ ଉତ୍ପତିଆ ଏକ ତ କହନି ନ। ସବୁବେଲେ ମା ଆଉ ବାପା ଶୁଏଇଛନ୍, ଆନିଛନ୍, ଖୁଏଇଛନ୍। ନାତି ନାତିନ୍‌କେ କରସନ୍, କିଏ ନାଇଁ ବୋଲଛେ, ବାକି କିନି ମୋର୍ ଲାଗି ମୋର୍ ମା ବାପା ବହୁତ କିଛି କରୁଛନ୍। ବେଲେ ହେତର ଲାଗି ଆଉ କିଏ କହେଲେ ବି ମତେ କିଛି ଫରକ୍ ନି ପଡ଼େ ଯେ ତୋର୍ ମା ଘରକେ ଦେଖୁଛୁ, ଏନ୍ତା କରୁଛୁ ବୋଇଲେ ବି ମତେ କିଛି, I don't care. ଆମର୍ ଆଜ୍ଞା ମୋର୍ ସାଙ୍ଗେ ଅଛନ୍ ବେଲେ କିନି ମତେ କିଛି ଥିରେ, ଆଜ୍ଞା ଯଦି ମନା କରୁଥିବେ, ନାଇଁ ତୋର୍ ମା ବାପାକେ ଏନ୍ତା କରୁଛୁ, ଏନ୍ତା କରୁଛୁ ବେଲେ ଗୁଟେ ହଁ ବୋଲ ତ। ବାକି ଲୋକ୍ କହେଲେ ବି କହବାର୍ ଲୋକ୍ କହୁଥିସନ୍, ବହୁତ ଭୁକସନ୍ ବି। ଆଉ ଏଇଟା ଦେଖୁନ୍ କେନ୍ତା ପୁରା ମୋର୍ ବାପା ଧରିଛନ୍, ପୁରା କେତେ ଜିନିଷ ତ ଯେତେ ପୁରା ସେଟା କରସନ୍, ମୋର୍ ବାପା ଦେଖିଲେ ଏଖା ମୋର୍ ମନ୍ ପୁରା ସେନ୍ତା ଲାଗିଯାଏସି ବେଲେ ହେଟା। ଆଉ କିନି ମୋର୍ ଶାଶ୍ ଶଶୁର୍ ବି ଥିଲେ କିନି ମୁଇଁ ମୋର୍ ଶାଶ୍ ଶଶୁର୍‌କେ ବି ବହୁତ ପ୍ୟାର୍ କରିଥିତି। ଆଉ ଇହାଦେ ମୋର୍ ଶାଶ୍ ନେଇନ, ମୋର୍ ଶଶୁର୍ ଅଛନ୍, ଯେନ୍ଟା କି ମୁଇଁ ତାହାକୁ ବି ଚାହେସି ଯେ କିନି ସବୁଦିନ ଲେ ମୁଇଁ ମୋର୍ ପାଖେ ରଖବାର୍ ଲାଗି। ଆଉ କେତେ ଦିନ ହେଲେ ବାଞ୍ଚିବେ ଦେଖ, 20 ବରଷ୍ କି 10 ବରଷ୍ ଭେଲ୍, ଆଉ ବହୁତ କାଣା ନୁ ତାମାନେ ଦୁର୍ବଲିଆ ହେଇଗଲେନ। ଆଉ ଇହାଦେ ଟାଇମ୍ ଅଛେ ଖାଇବେ, ପିଇବେ, ବହ ପୁଅ ନାତି ନାତିନ୍ ସାଙ୍ଗେ ଥିବାର୍ ଲାଗି। ବାକି ମୋର୍ ମନର୍ ଭାବନା ଏନ୍ତା ଥିସି, ବାକି ସାମନା ବାଲା କାଣା କହୁଛେ ସେଟା ବି ଟିକେ ଦେଖବାର୍ କଥା ନା, ବେଲେ ହେତର ଲାଗି। ଆଉ ମୁଇଁ ସବକୁ ସମାନ ଦେଖବାର୍ ଲାଗି ଚେଷ୍ଟା କରସି, ବାକି ସମସ୍ତେ କିଏ ସମାନ ନି ଚାହନ୍ ଯେ ହେନ୍ତା ବୋଲି। ଆଉ ଛାଡ଼, କେତେ ମନ୍ଦିର୍ ଫନ୍ଦିର୍ ଏଇଛ, କେତେ ବଢିଆ ଜିନିଷ୍ ମାନେ ଦେଖୁଛ, ଆଉ କେତେ ହେଲେ ଇଆଡୁ ସିଆଡୁ କଥାକେ ମୁଡ଼େ ପୁରାବ। ଆଉ ଇଟା କିନି ଆମେ ପଲେଇ ଆସ୍ଲୁ ମାତା ମଠକେ, ଯେନ୍ଟା କି ଇନୁ ପୂଜା ହେସି କୃଷ୍ଣ ଭଗବାନର ସବୁ କିଛି, ତାକର ପୁରା ସବୁ ଜିନିଷ୍ ପୁରା ଇନୁ ପୂଜା, ପୁରା ବହୁତ ବଢିଆ ବଢିଆ ଜାଗା ଅଛେ। ହେଲେ ଆମେ ହେତେ ଟାଇମ୍ ନି ପାଇଲୁ ବେଲେ କିନି କମ୍ ଏଖା ପୁରା ଜାଗା ବୁଲନୁ। ଆଉ ଇନୁ ଏଖା ଆମେ ଖାନା ପିନା କରିଦେସୁନ, ଆରୁ କିନି ତାପରେ ଯାଇକିନି ପୁରୀର ଦର୍ଶନ କରିପାରସୁଁ, ଯେନ୍ଟା କି କିନି କାଣା ନୁ ବହୁତ ଲେଟ୍ ହେଉଥିଲା। ଇନୁ ବହୁତ ବଢିଆ ଭୋଗ ମିଲୁଥିଲା, ଯେନ୍ଟା କି 60, 70, 80 ଟଙ୍କା କି କେତେ ଯେ ମୁଇଁ ହେତେ ମନେ ନାଇଁ ପଡବାର୍। ବାକି କିନି ଆମେ ବହୁତ ବଢିଆ ଖାଇଲୁ ପିଇଲୁ, ଭଲ୍ ଲାଗଲା। ଆଉ ଇଟା କିନି ଭିତରକେ ଯିବ, ଏଣ୍ଟ୍ରି ମାରବ ବୋଲେ ଗଣେଶ ଭଗବାନ ଅଛନ୍, ଯେନ୍ଟା କି କିନି ପୁରା ବହୁତ ବଢିଆ ସତେ ଜାଗା ଜାନିଛ କିନି। ଆପଣ ମାନେ ବି ଥରେ ଆସବେ ଆଉ ଆଗକେ ଦେଖୁନ୍ ଭିଡିଓ। କ୍ୟା କ୍ୟା ମନ୍ଦିର ମାନଙ୍କର ନାଁ ଜାନିଛ ତ? ନାଇଁ। ହେ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ। ଆଉ ଆମେ କିନି ଠିକ୍ ଟାଇମରେ ଆଖା ଆସ୍ଲୁ, ଆଉ ଆମର୍ କିସ୍ମତ ସତେ ବହୁତ ପୁରା ଲକି ଥିଲା। କାଏଁ ହେଲେ କହ ତ ରାଧାକୃଷ୍ଣର କିନି ଆରତି ଚାଲିଥିଲା, ଆଉ ବହୁତ ବଢିଆ ଲାଗଲା। ଇନୁ ସମସ୍ତେ ଦେଖୁନ୍, ମା ମାନେ କିନି ସମସ୍ତେ ଧଲା ଲୁଗା ପିନ୍ଧଛନ୍, ଆଉ ବାପା ମାନେ ବି ଧଲା ଲୁଗା ପିନ୍ଧିଛନ୍, ଯେନ୍ଟା କି ଇଟା କିନି ଗୁଟେ ମଠ ଏ, ମାତା ମଠ ବଲିକରି। ଆଉ ଇନୁ ପୁରା ବହୁତଟେ ପୁରା କୃଷ୍ଣ ଭଗବାନଙ୍କର ସବୁ ଜିନିଷ୍ ଇନୁ ଅଛେ। ଆଉ ଇଟା ତାପରେ କିନି ଆମେ ସବୁଆଡେ ଟିକେ ବୁଲାବୁଲି, ଆଉ ଯେତେ ଜାଗା ଅଛେ ତ କିନି ବୁଲବାର୍ ଲାଗି ଆମକୁ ପୁରା ସନ୍ଧ୍ୟା ହେଇଯିବା। ଆଉ ପୁରା ବହୁତ ବଢିଆ ବଢିଆ, ଆମେ ଭିତରକେ ବି ଭଲସେ ଯାଇ ପାରିଲୁନି ନ। ଆଉ ଇନୁ ଫଟୋ ହେବାର୍ ଲାଗି କହୁଥିଲେ, ବାକି ମୁଇଁ ଭିଡିଓ ବନେଇଦେନି। ଆଉ ତାପରେ ଇନୁ ସବୁଆଡେ ଟିକେ ବୁଲାବୁଲି କରମୁ, ତାପରେ ଇନୁ ଏଖାନ ଖାଇଦେମୁ। ପଚରା ପୁଚରି କରସନ୍ କେତେ ଭୋଗ ଲଗାବାର୍ ଲାଗି କାଣା ବଲିକରି। ଆଉ ସବୁ ଇଆଡ଼ର କିନି ବେଲେ ଯେତେ ମନ୍ଦିର ମାନେ ନି ଅଛନ୍ କେ, ସବୁ ମିଠା ମିଠା ଭାତ। ଦେଖ, ଶାଗ୍ କରିଥିଲେ ବି ମିଠା, ବେଲେ ତରକାରୀ ବି ସବୁ ମିଠା ଥିସି ନ, କାଏଁ ହେଲେ ଭଗବାନକେ ଭୋଗ ଲଗାବାର ଥିସି କିନି, ବେଲେ ସବୁ ଏକା ମିଠା ଥିସି ନ। ଆଉ କିଛି ବି ଏନ୍ତା ଖଟାରେ ବି ତ ଦେଖ ଚିନି ଲଗାସନ୍, ଯେନ୍ଟା ଖଜୁର ପେଣି କାଣା କାଣା ସବୁ ଜିନିଷ୍ କରି କରି। ଆଉ ଦେଖୁନ୍ କେନ୍ତା ପୁରା ମସ୍ତ ପୁରା ଜାଗା ମାନେ ଅଛେ, ବହୁତ ସାରା ଜାଗା ଅଛେ। ଆମେ ହେତେ ଦୂର ତକ୍ ଯାଇ ଏଖା ନି ପାରିଲୁ ନ, ଆମକୁ ଫେର୍ ପୁରୀ ମନ୍ଦିର ଯିବାର୍ ଲାଗି ଲେଟ୍ ହେବା ବେଲେ ହେତର ଲାଗି। ଆଉ ଇନୁ ଦେଖୁନ୍। ଭୋଗ ମିଲଛି, ଖାଇଦେବା କେ। ଏ, ପିଟବେ, ପିଟବେ, ଜାନବୁ। ଗାଲି ହେବେ, ନି ଜାନବାର୍। ହେନ୍ତା କର, ହେନ୍ତା କର, ହେମାନେ ଯେନ୍ତା କରିଛନ୍, ହେନ୍ତା କର। ହେନ୍ତା କର। ହେନ୍ତା, ହେନ୍ତା କର। ହାତ ଉପର କର। ଆଉ ଇନୁ କିନି ରାଧାକୃଷ୍ଣ ବି ଅଛନ୍, ଯେନ୍ଟା କି କିନି ତାକର ଗୋପୀ ମାନେ ବି ଦେଖୁନ୍ କେତେ ସୁନ୍ଦର ପୁରା ହେଇଥିଲା। ଭିତରକେ ଢୁକି ଦେତେ କିନି ବୋଲୁଥିନି ମୋର୍ ମନେ ମନେ, ବାକି ଇନୁ ନି ଢୁକି ଦିଅନ। ଆଉ ଇନୁ କିନି କୃଷ୍ଣ ଭଗବାନଙ୍କର କିନି ସବୁ କିଛି, ଯେନ୍ଟା କି କିନି କାଣାନୁ ଜଗନ୍ନାଥର ହଉ କି କାଣାନୁ ପଞ୍ଚୁ ଭାଇ ପାଣ୍ଡବର, ସବୁ A to Z ଯାକ ସବୁ ଜିନିଷ୍ ପାଇପାରବେ। ଆଉ ବସିକରି ଦେଖିବେ ବେଲେ ବହୁତ ସୁନ୍ଦର ପୁରା ହେଇଥିଲା। ଆଉ କିନି ଇନୁ ଆମେ ଦେଖି ଦୁଖା ସାରସୁଁ, ଆଉ କିନି କାଣାନୁ ଖାଇ ଯାଏସୁଁ ନ। ଆଉ ମୋର୍ ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟରେ ଜଣାବେ। ଭଲ୍ ଲାଗଲା ବେଲେ ଲାଇକ୍ ଟେ କରବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଥିବେ, ପ୍ଲିଜ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବେ। ଆଉ ମତେ ମୋର୍ ଦିହି ବହୁତ ଖରାପ ଥିଲା, ହେଲେ ବି ଆପଣମାନଙ୍କର ଲାଗି ଟିକେ ଟିକେ ଭିଡିଓ ମୁଇଁ ବନେଇ କରି ସେୟାର କରିଛେଁ। ଆଉ କିନି ପ୍ଲିଜ ଯଦି ଭିଡିଓ ଭଲ୍ ଲାଗ୍ସି ବେଲେ କିନି କମେଣ୍ଟ ଗୁଟେ ଦେବ, ଯେନ୍ଟା କି ବହୁତ ଖୁସି ଲାଗ୍ସି। ଆଉ କାଣାନୁ ଇଟା ଆମେ ତାପରେ ଖାଇ ଯାଉଛୁଁ। ଆଉ ଇନୁ ଦେଖୁନ୍ କେତେ ସୁନ୍ଦର ଜାଗା ମାନେ ଥିଲା, ବହୁତ ଜାଗା ଥିଲା ହେଲା, ହେଲେ ଆମେ ଟାଇମ୍ ନି ହୁଏ ବୋଲି ହେତେ ବୁଲି ବି ନି ପାରିଲୁ। ବେଲେ ତାପରେ ଇଟା ଆମେ ଆଉ କିନି ଇଟା ଆମେ ଖାନା ପିନା କରି ଯାଉଛୁଁ ନ। ଖାନା ପିନା କରି ସାରଲା ପରେ କିନି ଆମକୁ ପୁରୀ ଜଗନ୍ନାଥ ମନ୍ଦିର ଫେର୍ ଦର୍ଶନ କରି ଯିବାର ଅଛି। ଆଉ କେତେ ଟାଇମ୍ ହେବା ଯେ ତ ଜଣା ଏଖା ନେଇନ, କେତେ ଭିଡ ହେଇଛେ ଯେ ତ କହନିନ ନ। ବେଲେ ହେଟା ଥିଲା କଥା। ଆଉ ଭିଡିଓକେ ମୁଇଁ ଇନୁ ଏଣ୍ଡ କରମି ନ, ଦେଖାମା ନେକ୍ସଟ ଭିଡିଓରେ। तब तक के लिए ବାଏ ବାଏ। ଆଉ ସମସ୍ତେ ବହୁତ ଭଲସେ ଥିବେ। ଆଉ ମୋର୍ ଭିଡିଓ କିନି କେନ୍ତା ଲାଗଲା ଯେ କିନି କମେଣ୍ଟରେ ଜଣାବେ। ବାଏ।